ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଭୋଜରାଜ ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ବ୍ଲଗ୍ ଭିଡ଼ିଓରେ। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ବହୁତ ଦିନ ହେଲା ବ୍ଲଗ୍ ଭିଡ଼ିଓ ନାଇଁ ବନଉଥିଲି, କାଏଁ ଯେ ଟିକେ ମୋର ପ୍ରୋବ୍ଲେମ୍ ଥିଲା। ତ ସୋ ଆଜି ବନାଇ ବୋଲି ଭାବଲି। ତ ଫ୍ରେଣ୍ଡସ୍, ଆଜି ଆମେ ମାନେ ଏନ୍ତା ଗୋଟେ ଟପିକ୍ ଉପରେ ଡିସ୍କସନ୍ କର୍ମା, ଯେନ୍ଟା କି ଆପଣମାନେ ଭଲସେ ଜାନିଛନ୍, କିଛି ଦିନ ହେଲା ସୋସିଆଲ ମିଡ଼ିଆରେ ବହୁ ମାତ୍ରାରେ ତେଜି ସେ ଭାଇରାଲ ହଉଛେ, ଯେନ୍ଟା କି ସତ୍ୟ, ଧର୍ମ, ନ୍ୟାୟ ପଥରେ ଜଣେ ଲୋକ୍ ଯଦି ଚାଲୁଛେ ବେଲେ ତାକେ କେତେ କଷ୍ଟ ପାଇବାକେ ପଡ଼୍ସି। ଫିଲହାଲ ଚାଲନ୍, ଇ ଛୋଟିଆ ଭିଡ଼ିଓ କ୍ଲିପ୍ ଟିକେ ଆମେ ଦେଖିଦେମା, ତାପରେ ଇ ବାବଦରେ ଆମେ ଆଉ ଟିକେ ଅଧିକା ଡିସ୍କସନ୍ କର୍ମା। ତ ଗାଇଜ୍, ଆପଣମାନେ ଦେଖିପାରୁଛନ୍ କେନ୍ ହିସାବରେ ଚାମେଲି ଓଝାକେ ହସ୍ପିଟାଲରୁ ଜୋର ଜବରଦସ୍ତି, ଯେନ୍ଟା କି ସେନ୍ସ ଆଉଟ୍ରେ ବି ଅଛନ୍, ତାଙ୍କର ସେନ୍ସ ବି ନେଇ ନା, କେନ୍ତା ପୋଲିସ ମାନେ ଟେକିକିନା ତାଙ୍କେ ଜେଲ୍ କେ ନଉଛନ୍। ଆପଣମାନେ ଦେଖୁଥିବେ, ଯେନ୍ଟା କି ଦେଖି ବି ନାଇଁ ପାରନ୍, ସହି ବି ନାଇଁ ପାରନ୍। ଜଣେ ଲୋକ ପ୍ରତିନିଧିକେ ଇ ହିସାବରେ ଯଦି ଅନ୍ୟାୟ ଅତ୍ୟାଚାର ଯଦି ହଉଛେ ବେଲେ ସାଧାରଣ ଲୋକକେ କାଣା ନାଇଁ ହଉଥିବା, ଆପଣମାନେ ଭାବି ପାରନ୍। ତ ଆଜି ଓଡ଼ିଶାରେ ଏତେ ମାତ୍ରାରେ କ୍ରାଇମ୍ ବଢ଼ି ଚାଲିଛେ, ଏତେ କ୍ରାଇମ୍ ବଢ଼ି ଚାଲିଛେ, ତ ଆପଣମାନେ ହର ରୋଜ ସୋସିଆଲ ମିଡ଼ିଆରେ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ସୋସିଆଲ ମିଡ଼ିଆ ଆମକେ ଦଉଛେ ସକାଳ ପେରେ ହର ନ୍ୟୁଜ୍। ତ ଦେଖନ୍, ଯେନ୍ଟା କି ଆପଣ ହୃଦୟ ବିଦାରକ କଥା ଏ। ତ ଯେନ୍ ହିସାବରେ ମାନେ ଦେଖି ବି ନାଇଁ ପାରନ୍, ଦେଖୁଛନ୍ତି ଭିଜୁଆଲ ଆପଣ ଦେଖନ୍, ପୁରା ଟୋଟାଲି ଇନ ଜଣା ପଡୁଛେ ଯେ ସେନ୍ସ ହିଁ ନେଇ ନା, ଜୋର ଜବରଦସ୍ତ ତାଙ୍କେ ଟେକିକିନା ଯେନ୍ଟା କି ଜେଲ୍ କେ ନିଆଯାଉଛେ। ତ ଦେଖନ୍, ଏନ୍ତା କିଛି ଆମର ଓଡ଼ିଶାରେ ଚାଲିଛେ। ଆଉ କେତେ ଦିନ ଓଡ଼ିଶାରେ ଇ ଭଳିଆ ଭାବରେ ଦୁର୍ନୀତି ଚାଲିଥିବା, ଆଉ ଆମେ ମାନେ କେତେ ଦିନ ମାନେ ନିରବଚ୍ଛିନ୍ନ ଭାବରେ ଇ ଜିନିଷ ମାନକେ ଦେଖୁଥିବା ଯେ ଜବ ତକ ଆମେ ୟାର ପ୍ରତିବାଦ ନାଇଁ କର୍ମା, ତବ ତକ ସାଧାରଣ ଜନତା ଉପରେ ଇ ପ୍ରକାର ହିଁ ମାନେ ଯେନ୍ଟା କି ଫୋର୍ସଫୁଲି ପକେଇକିନା କଷ୍ଟ ସବୁବେଲେ ଦଉଥିମେ। ତ ଫିଲହାଲ ଫ୍ରେଣ୍ଡସ୍, ଆମେ ଯଦି ସଚେତନ ନାଇଁ ହେମା ଆଉ ଆଗକେ ଯଦି ନାଇଁ ଯିମା ବେଲେ ଏନ୍ତା ହିଁ ଆମକେ ଭୋଗବାକେ ପଡ଼ବା। ଆଉ ଆମେ ଧୈର୍ଯ୍ୟ ନାଇଁ ହରେଇକିନା ଜୋଶର ସହିତ ଯଦି ଆମେ ଲଢ଼ମା, ନିଶ୍ଚୟ ହିଁ ଆମେ ସକ୍ସେସ୍ ହେମା ଆଉ ଆମର ଅଧିକାର ଆମେ ପାଏମା। କାଏଁ ଯେ ଆମର ଅଧିକାର କିଏ ଛଡ଼େଇ ନାଇଁ ପାରେ। ଆମର ଅଧିକାର ଯେନ୍ଟା ଆମର ପାଇବାର ଅଧିକାର ଆମେ ଛିନିକିନା ବି ଆନମା, ଯାହା ବି ହେବା ଲଢ଼ିକିନା ବି ଆନମା। ତ ସେନ୍ତା ତ ଆପଣମାନେ ଜାନିଥିବେ, ଯେନ୍ଟା କି ଏବେ ଆମର ଗଭର୍ନମେଣ୍ଟର 2 ବର୍ଷ ମହାପ୍ରତି ଉତ୍ସବ ନା କାଣା ଗୋଟେ ଥିଲା, 2 ବର୍ଷ ପୁରଲା ବୋଲିକିନା, ସେଟା ବି ଠପ୍ ହେଇଗଲା। କେବଳ ହର୍ ଚ୍ୟାନେଲରେ, ହର୍ ଜାଗାରେ ଆପଣ ଦେଖିପାରବେ ଚାମେଲି ଓଝାର ଯେନ୍ ଭିଡ଼ିଓ ସବୁ ଭାଇରାଲ, ଯେନ୍ଟା କି ସାରା ଓଡ଼ିଶାକେ ଆଜି ସ୍ତବ୍ଧ କରିଦିଛେ। ଆଉ ସାରା ଓଡ଼ିଶା ତାଙ୍କର ପଛେ ବାହାରିଛନ୍। ଯଦି ଚାମେଲି ଓଝାକେ ନ୍ୟାୟ ନେଇ ମିଲବା ବେଲେ ସାରା ଓଡ଼ିଶାରେ ଆନ୍ଦୋଳନର ହେବା। ତ ଇଟା ବି ଡାକରା ହେଇଗଲା ନା। ତ ଫିଲହାଲ ଦେଖୁଁ ଆଗେ, ତ ଆପଣମାନଙ୍କର ବି ସପୋର୍ଟ ଅଛେ, ତ ଆପଣମାନେ ବି କମେଣ୍ଟ କରନ୍, ତ ଇ ବାବଦରେ ଆପଣ କାଣା କହେବେ? ତ ଫ୍ରେଣ୍ଡସ୍, ଦେଖିପାରିଲେ ତ ଆପଣମାନେ ଇ ଭିଡ଼ିଓ, ଯେନ୍ ଭିଡ଼ିଓ ଦେଖିଲେ ଏଟା ମହାକାଳପଡ଼ା, ଯେନ୍ଟା କି ଜଣେ ସରପଞ୍ଚ ପ୍ରତିନିଧି, ତାଙ୍କର ନାଁ ହେଲା ଚାମେଲି ଓଝା। ତ ଇ କାଣା କରୁଥିଲେ, ତାଙ୍କର ପଞ୍ଚାୟତର ସମସ୍ୟାକେ ନେଇକିନା ବ୍ଲକରେ ଆସିକିନା ଡିସ୍କସନ୍ କରିଥିଲେ ବିଡିଓ ସାଙ୍ଗେ। ତ ତାଙ୍କେ ବହୁତ ମିସବିହେଭ୍ କରାଗଲା। ଆଉ ଗୋଟେ ଜିନିଷ ଜାଣିଥ ଫ୍ରେଣ୍ଡସ୍, ଆମର ଅଧିକାର ଅଛେ, ଆମେ ଯେନ୍ ଜାଗାକେ ଯିମୁ, ଭାଓଲେସନ୍ ନାଇଁ କରିକିନା ଆମେ ଭିଡ଼ିଓ ସୁଟ୍ କରିପାରମା, ପୁରା ଯେନ୍ଟା କି ଆମର ମାନେ ଲରେ ଅଛେ। ତ ଫିଲହାଲ ତାଙ୍କର ଜୋର ଜବରଦସ୍ତି ମୋବାଇଲ ଛଡ଼ାଗଲା, ଆଉ ତାଙ୍କେ ବହୁତ ଗାଲି ଗୁଲଜ କରାଗଲା, ଯେନ୍ଟା କି ସେ ନିଜେ ବି ମାନେ କହିଛନ୍। ତ ଫିଲହାଲ ଦେଖିପାରୁଥିବେ ଫ୍ରେଣ୍ଡ, ସେ ତାଙ୍କର ସ୍ୱାର୍ଥ ଲାଗି ନାଇଁ ଲଢୁଥାଇ, ଯେନ୍ଟା କି ତାଙ୍କର ଗାଁର ଲୋକମାନେ ଯେନ୍ ଅସୁବିଧାରେ ପଡୁଥିଲେ, ତ ସେ ଅସୁବିଧାକେ କେନ୍ତା କିନା ଦୂର କରବା ଲାଗିନି ସେ ଚେଷ୍ଟା କରିକିନା ସେ ଲୋକ ପ୍ରତିନିଧି ହିସାବରେ ସେ ଲୋକର ସମସ୍ୟାକେ ନେଇକିନା ଲଢ଼ଲେ ବୋଲି ଆଜି କେନ୍ ହିସାବରେ ଆପଣମାନେ ଦେଖିପାରୁଥିବେ, ମାରପିଟ କରିକିନା ହସ୍ପିଟାଲ ବେଡ୍ରୁ କେନ୍ତା କିନା ତାଙ୍କେ ଡାଇରେକ୍ଟଲି ଆମର ଜେଲ୍କେ ନିଆଯାଉଛି, ଆପଣମାନେ ଦେଖିପାରିଲେ। ତ ଯେନ୍ଟା କି ମାନେ ଆପଣ ପୁରା କ୍ଲିୟରଲି ଭିଡ଼ିଓରେ ଦେଖିଲେ, ଯେନ୍ଟା କି ଚାମେଲି ଓଝାର ମାନେ ହୋଶ ହିଁ ନାଇଁ ନା, ବୁଝିପାରିଲେ ତ? ହୋଶ ହିଁ ନାଇଁ ନା। ସେ ହିସାବରେ ଆପଣମାନେ ଦେଖୁଛନ୍, ଯେନ୍ଟା କି ଦେଖି ନାଇଁ ପାରନ୍, ଏତେ ଦୁର୍ନୀତି, ଏତେ ଦୁର୍ନୀତି, ମାନେ ଆଉ କାଣା ଆପଣମାନକେ ଆଉ କହିବି, ଆପଣମାନେ ଭଲସେ ଭିଡ଼ିଓ ଦେଖୁଛନ୍, ଜାନୁଛନ୍। ତ ଫିଲହାଲ ତ ଫ୍ରେଣ୍ଡ, ଜଣେ ଲୋକ ଯଦି ସତ୍ୟ, ଧର୍ମ, ନ୍ୟାୟ ପଥରେ ଚାଲଲା ଆଉ ଲୋକର ଭଲ୍ ଚାହଲା ବେଲେ କାଣା ଏତ୍କି ଅସୁବିଧା ପାଇବାକେ? ତ ତାର ମାନେ ଇ ଦୁନିଆରେ ଯେତ୍କି ଅଛେ କ୍ରାଇମ୍ ଫ୍ରାଇମ୍ କର୍ମେ, ଯେତ୍କି ଦୁର୍ନୀତିଗ୍ରସ୍ତ ଲୋକ ଏକା ଜି ପାରମେ। That means କାଏଁ ଯେ ସେ ଜିନିଷ କି ଏନ୍ତା କରାଯାଇଛେ ଯେ ଆଉ ନେଇ କନା, ଯେନ୍ଟା କି ଆପଣମାନେ ବି ଦେଖି ନେଇ ପାରୁଥିବେ, ବୁଝିଲେ? ଆପଣଙ୍କୁ ବି କଷ୍ଟ ଲାଗୁଥିବା। ଜଣେ ଲୋକ ହସ୍ପିଟାଲ ବେଡ୍ରୁ କେନ୍ ହିସାବରେ ପୋଲିସ ବାଲେ କେନ୍ତା ପରିସ୍ଥିତିରେ ତାଙ୍କେ ଟେକିକିନା ନଉଛନ୍, ହୋଶ ନେଇ ନା, ଆଉ ଗାଡ଼ିରେ ନେଇକିନା ତାଙ୍କେ ଭରା ହଉଛି, ଆପଣମାନେ ଭିଜୁଆଲଟା ଦେଖିପାରିଲେ। ତ ଫିଲହାଲ ଗାଇଜ୍, ଆଉ ଅଧିକା ମୁଇଁ କାଣା କହିବି, ଆପଣମାନେ ଜାଣିଛନ୍, ଆପଣମାନେ ମତାମତ ଦେବେ। କିନ୍ତୁ ମୁଇଁ ଇନୁ ଗୋଟେ ଜିନିଷ କନଫର୍ମ, ମାନେ ଯେନ୍ଟା କି ଇ ଦୁନିଆରେ ସତରେ ଥିବ ବେଲେ କଷ୍ଟ ପାଇବାଟା ସିଓର ଏ। କେନ୍ ହିସାବରେ କଷ୍ଟ, ଯେନ୍ଟା କି ସହି ବି ନାଇଁ ହେ। ତ ଫିଲହାଲ ଲୋକ୍ ଭାବୁଥିବେ, ଯେତ୍କି ବେଲେ ଦୁର୍ନୀତି ଚାଲିଛେ, ତ ଦୁର୍ନୀତି କିମ୍ବା ଯେକୌଣସି ଅନ୍ୟାୟ ଚାଲିଛେ, ତ ଭାବୁଥିବେ କି ଯେନ୍ଟା କି ଅନ୍ୟର ଖାଲି ମାନେ ଜିତ୍ ହେବା। ତ ଖାଲି ଅନ୍ୟର ଜିତ୍ ଭଳିଆ ଦେଖାଯାଇଥିସି, କିନ୍ତୁ ଆଖରି ମୋମେଣ୍ଟରେ ଆମର୍ ସାହସ ଆଉ ଯେନ୍ଟା କି ଆମର୍ ମେଣ୍ଟାଲିଟିକେ ଆମେ ପ୍ରେସର ନାଇଁ ଦେଇକିନା ଯଦି ଠିକ୍ ହିସାବରେ ଆମେ ଲଢ଼ମା ବେଲେ ଆଖରି ମୋମେଣ୍ଟରେ ସତ୍ୟର ଏକା ଜୟ ହେସି। ଆଉ ଆପଣମାନେ ଜାଣିଛ, ସବୁବେଲେ ସତ୍ୟର ଜୟ ହିଁ ହେବା। ତ ଫିଲହାଲ ଇ ଭିଜୁଆଲଟା ଆପଣମାନେ ଦେଖିଲେ, ତ ମୁଇଁ ଭିଡ଼ିଓ ନାଇଁ ବନେଇଥିତି, କିନ୍ତୁ ବଟ୍ ମୋକେ ବହୁତ କଷ୍ଟ ଲାଗଲା। ତ ଫିଲହାଲ ଆପଣମାନେ ଚମେଲି ଓଝାକେ ବହୁତ ମାତ୍ରାରେ ସପୋର୍ଟ କର। ତ ଆଉ ଗୁଟେ ଜିନିଷ ଫ୍ରେଣ୍ଡସ୍, ସେନ କହି ରଖବି, ତ ଆପଣମାନେ ଭାବୁ ବି ଥିବେ ଯେ ନାଇଁ, ସୋସିଆଲ ମିଡ଼ିଆରେ ଫେମସ୍ ମାନେ ସେ ପଲିଟିକ୍ସ ମାନେ ଆଗକେ ଇଲେକ୍ସନ ଅଛେ ଆର୍ ଇଲେକ୍ସନ ଲାଗନି ସେ ତାଙ୍କର ମାହୋଲ ବଢ଼ଉଛନ୍ ବୋଲିକିନା। ତ ସେ ବଢ଼େଇ ପାରନ୍, ସେଟା ମ୍ୟାଟର ନାଇଁ ସେ, ବଟ୍ ସେ ଲୋକର ଲାଗନି ଲଢ଼ୁଛନ୍ ବୋଲିକିନା ଲୋକ୍ ତାଙ୍କେ ସପୋର୍ଟ କରୁଛନ୍। ତ ପୁରା ସାରା ଓଡ଼ିଶା ଆଜି ତାର ଲାଗନି ବାହାରିଛନ୍। ଆଉ ଫିଲହାଲ ମୋର୍ ଜାନବାରୁ ତ ତାଙ୍କେ ନ୍ୟାୟ ଦେବାର୍ ଲାଗନି ଯେନ୍ଟା କି ଆମର ପିଏମ୍ ମାନେ ପ୍ରଧାନମନ୍ତ୍ରୀ ବି ମାନେ ଓଡ଼ିଶା ଆସବେ ବୋଲିକିନା ମୋର୍ ମାନେ ଯାହାର ମୋର୍ ପାଖେ ସୂଚନା ଅଛେ। ତ ଫିଲହାଲ ଆଗକେ ଯଦି ଯେନ୍ ଜିନିଷ ହେବା ମୁଇଁ ମାନେ ଅପଡେଟ୍ ଦେବି। ତ ଫିଲହାଲ ଆପଣ ବହୁ ମାତ୍ରାରେ ଭିଡ଼ିଓକେ ସେୟାର କରନ୍। ତ ଆପଣମାନକେ ଇ ଯେନ୍ ଦୁର୍ନୀତି ହେଲା, ଜଣେ ସରପଞ୍ଚ ଉପରେ ହଉଛେ ବେଲେ ବାକି ସାଧାରଣ ଲୋକକେ କେନ୍ତା ନି ହଉଥିବା, ଆପଣମାନେ ଟିକେ ଚିନ୍ତା କରନ୍ ଆଉ ସପୋର୍ଟ କରନ୍। ରହିଲି, ଜୟ ଜଗନ୍ନାଥ।